ରଖ୍ସି ନା, ଏତେ ବାଘ୍ ଧରାଟା ମାନେ ତ ଆସୁଛନ୍ ନା ଡଗରେ। ଆମର୍ ଘରେ ବାବା ପାଦ୍ ମାରଲେ ମନ ଆତ୍ମା ବାବା ଯେ, ମୋର୍ ଝିକେ ଦୁଇ ଥର ନୁ ତିନ୍ ଥର ଆସ୍ନେ। ତିନ୍ ଥର, ଏକ୍ ଥର ଆସ୍ନେ ତ କିଛି ନି, ଆର୍ ଗୁଟେ ଥର ଆସ୍ନେ କିଛି ନି, ଆର୍ ଗୁଟେ ଥର ଆସ୍ନେ ଯେ କିଛି ନି। ଗୁଟେ ଥରର୍ ବେଲେ ବାପା, କେନ୍ଟା ହେଲେ ଯେ ଗୋଡ଼୍ ଲଡ଼ଗି ଦେ ବଲୁଛେ, ମୁଡ଼୍ ଲଡ଼ଗି ଦେ ବଲୁଛେ, ମୋକେ ମୁଡ଼୍ ଦୁଖୁଛେ, ମୋକେ ଗାଗର୍ ମୁଡ଼୍ ଦୁଖୁଛେ, ମୋକେ ଏନ୍ତି କରୁଛେ ବଲି। ଗୁରୁ ଲୋକ୍ ଝିଅକେ ଲଡ଼ଗି ଦେବା କଥା ଏ କେଁ? ମା, ଆପଣ କହି ଚାଲନ୍ତୁ, ଶୁଣୁଛୁ, କୁହନ୍ତୁ। ଯେ ଲଡ଼ଗି, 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 ଗୁରୁ ଲୋକର୍ ସେବା କରସନ୍ ବି, ଗୁରୁ ସେବା କରବାଟା ଏ ଭଗବାନ ଭଲିଆ ଲୋକକେ କରସନ୍ ବି, ଗୁରୁ ସେବା କରିଥିଲେ ପୁଣ୍ୟ ମିଲସି ବଲି କରି, ଆମେ ଗୁରୁ ବଲି କରି ଭାବନୁ, ଭଗବାନ ବଲି କରି ଭାବନୁ, ଯେ ସେ ଝିଅକେ ଦିନ 2 ଦିନ 3 ଦିନ ହେଇଗଲା ଉତାରେ ନେ, ସେ ଝିଅକେ ଡାକି କରି ରାତିରେ 10 ବଜେ ହଉ କି 11 ବଜେ ବି ହଉ, ଡାକି କରି ଲାଇଟ୍‌କେ ଲିମି ଦେ ବଲି କରି ପାଏନ୍ ମାଙ୍ଗ କି ଯେ ବି କାରବାର କରୁ। ଯେ ରାତିରେ 11 ବଜେ ଝିଅକେ ମୁଇଁ ଗୋଟେ ଉଚନାନେ ଶୋଇରଲା ଝିଅକେ, ଖଟେ ଦୁଇ ଲୋକ୍ ଦୁଇ ମାଝି ଗୋଟେ ଠାନେ ଶୋଇଥିନୁ। ମୁଇଁ ଭାବନାକେ ଦେଖିଲି, ଆରେ ବାପା, ରାତି 11 ବଜେ କାହିଁକି ଝିଅକେ ଡାକଲା ଆରି ଲାଇଟ୍ ଲିମା ବଲି କରି କହୁଛନ୍ ବଲି କରି ମୋକେ ଚେତ୍ ସମିଗଲା ବାପା। ଚେତ୍ ସମିଗଲା କେ ନାନୀ, ମୁଇଁ ଢୁଙ୍ଗ ଢାଙ୍ଗ କରିଦେଲା କେ ନାନୀ ଗୋଟେ ବକରାନୁ କପାଟ ଫପାଟ କିଛି ନି ଲାଗଲା ବାପା, ଏବେ ବି ନି ଲାଗଲା ନା କପାଟ। ଯେ ସେ କପାଟ ନି ଲାଗଲା ବି ପର୍ଦା ଅଛି ଯେ ଡାବି ଦି କରି ସେ ଝିଅକେ ଡାକିଥିଲା ଯେ ବାପା, ସେ ଝିଅ ମୁଇଁ ମୋର୍ ସବାତ ପେଲା କେ ଝିଅ ବାହାରି ଆଲା। ଏ କାହିଁକି ନାନୀ ବାବା ଡାକନେ ଗା ତୁକେ ରାତି ନେ? ଯେ ମୋକେ ଡାକିରେଲେ ମୁଇଁ ଦିରେ ତିକିନି ମାତା ହି କରି ଯେ ସେମାନେ ପେନ୍ ଦିରେଲେ ବି ପିରେ ତେ ତୁକେ କେନ୍ତା କରି ଡାକନେ? ଏଡ଼େ ବଡ଼ ଭଗବାନ ଲୋକ୍, ଏଡ଼େ ବଡ଼ ମହାପୁରୁ ବଲି କରି, ଗୁରୁ ବଲି କରି ମାନୁଛେ। 16 ବର୍ଷ ହେଲା ବାପା, ଇ ହାତ୍ ନକସାନ ହେଲା ଯେ, ଇ ହାତ୍ ଗଦି ହେଲା ବଲି କରି ମୁଇଁ ଗୁରୁ ବଲି କରି ମାନୁଛେ। କାଣସରର୍ ବାପା ଲୋକେ ମୁଇଁ ଆଗଲି ଜିରେଲି, ଇ ବାପା ଚାଲା ହେଇଥିନି। ଚାଲା ହେଇରେଲେ ଯେ ବାପା, କାଣସରର୍ ବାପା ଲୋକେ ମୁଇଁ ଯା ଆସ ଧୁରିଆ ଯେ ନି ଝି ପାରି ବଲି କରି, ଇ ଗୁରୁକେ ମୁଇଁ ଧରି କରି ମୋର୍ ଘରେ ଘି ଜଲା ହଉ, ପନା ପେନ୍ ଟେକା ହଉ, ଯେ କାରବାର ବି ମୁଇଁ କରୁଛେ। ମୁଇଁ ରାୟପୁର ନେ ଥିଲି 10 ବର୍ଷ। ଏଡ଼େ ଏଡ଼େ ଛୁଆକେ ମୁଇଁ ପୋଷି କରି, ମୁଇଁ ଗୋଟେ ଲୋକ୍ 100 ଟଙ୍କା ଭୂତି କରି କରି ମୋର୍ ଛୁଆ ମାନକେ ତିନଟାକେ ପୋଷିରେଲି ମୁଇଁ। ଆର୍ ତାର୍ ବାପାକେ ପୋଷଲି, ରୋଟି ଖେଇ କରି, ସୁଗର ଓଷୋ ଖେଇ କରି, ଏବେ ତକ୍ ଓଷୋ ଖୋଉଛନ୍ ଆର୍ ରୋଟି ଖୋଉଛନ୍। ମୁଇଁ 100 ଟଙ୍କା ଭୂତି କରି କରି ମୋର୍ ପାଞ୍ଚ ପରିବାରକେ ପୋଷି କରି, ମୁଇଁ ଇ ପଛେ ନେ ବଡ଼ ବଡ଼ ହେଲା କେ ପଢ଼ା ଲେଖା କରବି ବଲି ମୁଇଁ ଇ ଦେଶକେ ଆନି କରି ହେଲାଟା 6 ବର୍ଷ ହଉଛି। ରାୟପୁରେ ଥିଲି ଆଗଲି, ବଗିଚା ନେ, ରାୟପୁରର ସହର। ଯେ ମୁଇଁ ଖୁନି ବାପା 1 ମାସ ହେଇଗଲା ନା ଭିଆ ଦି କରି ଯେ ମୋର୍ ମାଇଣ୍ଡ ବି କାମ ନି ଦେବା। ଯେ ତମେ ହେନ୍ତି ତ ହେଲା, ହେଁ ଗୋ? ଯେ ବାପା, ଯେ ମୁଇଁ ନାଇଁ, ନାଇଁ, ଶୁଣ, ତମେ ତ ହେନ୍ତି ତ ହେଲା। ତମେ କାକାକେ ଜଣାଲ କି ନି ଜଣେଇନା? ତମର ଯେନ୍ ପରିବାର ଭିତରେ? ମୁଇଁ, ହେଁ ବାବା? ଯେ ହେତ୍କି ତ ବେଲ୍ ଯେ ମୁଇଁ ନି ଜଣିନା ବାପା ଜଣାବାଟା ଯେ ମୁଇଁ ଘରେ ଜାନଲୁ ମା ବାପା। ହେଁ କାକା? ଘରେ ମୁଇଁ ଜାନଲୁ ଯେ ଥବନୁ କହେସିଁ ତା। ତାର୍ ପରେ ନିକେ ଶିବରାତ୍ରି ଖେଟଲା, 10-15 ଦିନ ହେଲା। ଶିବରାତ୍ରି ଖେଟଲା କି ମୁଇଁ ବାବାକେ ଏକା ଚମକାଲି ନା ହୋ, ଭିତରା ଭିତରି କଥା, ଝିଅର କଥା ବଲି କରି ମୁଇଁ ଲୋକକେ ନି କହିନା ବାପା, ଇଟା ଗୁଟେ ମୋକେ କ୍ଷମା ମାଗିଦେବ। ଯେ ମୁଇଁ ଚମକାଲି, ତମେ ଭଗବାନ ଭଲିଆ ଲୋକ୍ ଏ, ତମକେ ଭଗବାନ ବଲି ମାନୁଛେଁ, ଯେ ଝିଅକେ କାହିଁକି ଡାକଲ ଆର୍ ପାପ୍ କାମ କଲ? ପାପ୍ କାମ କରବାଟା ନି ସେ ବଲି ମୁଇଁ ଛିଲାର୍ ନି ବଲି କରି ସେ ବାବା କହେଲେ। ମୁଇଁ ଡାକିଦେଲି ସୁନା, ମୁଇଁ ଛିଲାର୍ ନି, ମୁଇଁ ଭଲ୍ ପାଏବି ବଲି କରି ମୋର୍ ଇଚ୍ଛା ଥିଲା। ଏନ୍ତି ବଲି କରି ବାବା କହେଲେ। କହେଲା କେ ବାପା, ହେ କାମକେ ଛାଡ଼ି ଦିଅ, ତମକେ ଜୁହାର କରୁଛେଁ, ଶରଣ କରୁଛେଁ, ଏଠାନୁ ଛାଡ଼ି ଦିଅ, ଛାଡ଼ି ଦିଅ ବଲି କରି ମୁଇଁ କହେଲି। ଛାଡ଼ି ଦିଅ ବଲି କରି, ହଁ, ମୁଇଁ ମାଫ ମାଗୁଛେଁ ମା ବଲି ମୋର୍ ପାଦ୍କେ ଧରି କରି ମୁଡ଼ିଆ ମାରଲେ। ମୁଇଁ ଆଜୁନ ହେନ୍ତା ହେଲେ ଏନ୍ତି କାମ ନି କରବାର୍ ମା, ମୁଇଁ ଏବେ ବି ନି ଛିଲାର୍, ଖାଲି ପେନ୍ ରଚେ ମାଗିଛେଁ ବଲି କରି ମୁଡ଼ିଆ ମାରଲେ। ହଁ, ମୁଇଁ ଆଜ୍ ଠାନୁ ତମକେ ମୁଇଁ ମାଫ କରୁଛେଁ, ହେନ୍ତା ହେଲେ ଇ କାମକେ ଛାଡ଼ିଦେବ ବାପା, ଆର୍ ତମକେ ମୁଇଁ ଗୁରୁ ବଲି ଫୁନି ମାନବି ବଲି କରି ମୁଇଁ କହେଲି ଯେ ସେ ହଁ କଲା। ହଁ କଲା କେ ବାପା, ଶିବରାତ୍ରି ଖେଟଲା କେ ତ, ଶିବରାତ୍ରି ଖେଟଲା ଯେ ବାପା, ଶିବରାତ୍ରି ଖେଟଲା କେ ତ ସେମାନେ ଫୋନ୍ ଫାନ୍ ନେ କହେନେ ଜୁନୁଙ୍ଗା ଗାଦି ଗନେ, ଜୁନୁଙ୍ଗା ଗାଦିର ପରସାଦ ଆନନେ, ଆର୍ ବାଣ୍ଟି ବାଣ୍ଟି ଦେବ ବଲି କରି ଫୁନି ଆମର୍ ଘରକେ ଠାଟ୍ ଠାଟ୍ ସମନେ ନା। ସମି କରି ଗନେ ଯେ ତ ବାପା, ଆମର୍ ଘରେ ଯେ ଜିନିଷ୍ ବି ରଖନ୍ କି ଯେ ବି କରନ୍ ଯେ ଶିବ ମନ୍ଦିରକେ ନଡ଼ିଆ ଶତକ, ଇ ନାନୀକେ ଲୋକ୍ ନି ଆସବାର୍ ବଲି କରି ମୁଇଁ ଶତକ ଗୋଟେ କରିଦିଅ ବେଲି। ନଡ଼ିଆ ଗୋଟେକେ ସତ୍ କରିଦେନେ, ବନ୍ଧୁ କୁଟୁମ୍ ନି ଆସବା, ସତ୍ ଗୋଟେ କରିଦିଅ, ଯେ ସେ ସତ୍ ନେ ଲୋକ୍ ବାକ୍ ଉତରମେ ବଲି କରି କହେଲି। ଇ ନଡ଼ିଆ ଉତରି ଦେଲା କେ ସତ୍ ବାପା, ଚାର୍ ଖନ୍ ପାଞ୍ଚ ଖନ୍ ଗାଁର ଲୋକ୍ ବନ୍ଧୁ କୁଟୁମ୍ ଉତରଲେ। ଉତରବାଟା ଉତରଲେ ଯେ କେନ୍ତି ନି ଶୁଭି, କେନ୍ତି ଶୁଭଲା, କେନ୍ତି କେନ୍ତା ହେଲା, କେନ୍ କୁଚର୍ କଲା, ଇ କଥା ହେଇଗଲା। ପଛେ ମାଡ଼ିଦେଲି ନିଦି। ଯେ ତ ଶିବରାତ୍ରି ଯେନ୍ ଦିନେ ଯେ ସେଦିନେ ଡୁମେରଗୁଡ଼ାର ମନ୍ଦିରକେ ନଡ଼ିଆ ଧରଲା ଆର୍ ମୋର୍ ଝି ଗଲା। ମନ୍ଦିର୍‌କେ ଗଲା ଆର୍ ଫିରଲା ଯେ ତ ସକାଲ୍ ନି ପିଇନା ଯେ ଦେବତା ଖେଲଲା ନା ଗୋ। ଝିଅ, ମୁଇଁ ଚଣ୍ଡୀ ଏ, ମୋକେ ମନ୍ଦିରର୍ ଭୋଗ ଦେଲା, ମୋକେ ଚାନ୍ଦି କଲା, ଫଲନା କଲା, ବାର ଭୁରକୁଟି କଲା ନା ବାପା। ତ ଶିବରାତ୍ରି ନେ ଲଗି ଦେଲା ମନ୍ଦିର୍ ନେ, ଶିବ ମନ୍ଦିର୍ ନେ, ଇ ଡୁମେରଗୁଡ଼ାର ମନ୍ଦିର୍‌କେ ଗଲା ମୋର୍ ଝି। ଗଲା ଯେ ତ ବାର ଭୁରକୁଟି କରି କରି ମୁଇଁ ତାକେ ଖେଲଲା ନା ବାପା। ଖେଲଲା ଯେ ତ ବୁଆ ମୋର୍ ବୁଦ୍ଧି, ବୁଆ ବାବା ତ ଆସୁଛନ୍ ଏଡ଼େ ବଡ଼ ବାବା ଯେ ବାବାକେ ଧରବି ନା ତ ବଲବି ନା, ମୁଇଁ ଗୁରୁକେ, ଜିନ୍ ଗୁରୁକେ ଧରିଛ ସେ ଗୁରୁକେ ତ ବିଶ୍ୱାସ କରବି ନା। ଜିନ୍ ଗୁରୁକେ ଧରିଛ ସେ ଗୁରୁକେ ବିଶ୍ୱାସ କରି କରି ମୁଇଁ ନେଇ ବାପା ମନ୍ଦିର୍‌କେ ଗଲା ତମର ସତକ କର ଜିନିଷ। ସେ ଦେବତା ଖେଲି ଦେଲା। ତୁଇ ଚୁପ୍। ଆଚ୍ଛା, ଇ ଭାଞ୍ଜିକେ ଯେନ୍ ପେନ୍ ମାରଲା ଯେ ସେଟା କେତେ ଦିନ ହେଲା ନା? ଆର୍ ତୋକେ ମାଫି ମାଗଲା ଯେ ସେଟା କେତେ ଦିନ ହେଲା ନା? ଆର୍ ଦୁସର ବାବା ନି କେଁ? ତାକେ ହେଟା ଛୋଟିଆ କଥା ହେ କେଁ? ଘରର ଇଜ୍ଜତକେ କେ କଲା ତ ସେ ବେଲେ ତମେ ସେ ବାବାକେ ଟ୍ରାନ୍ସଫର କରବାର ଥିଲା କି ନାଇଁ? ନି କରି ନା। କାଏଁ ଯେ ନି କରି? ଭୁଲ କାହାର ହେ? ବାବାର ଭୁଲ ହେ କେଁ? ତମେ ତ ଘରେ ତାକେ ରଖଲ ନା କେଁ? ତାକେ ଆମେ ଇନ୍ତି ସେ ମାଫ ମାଗଲା ବୋଲୁଛେ। କଥା ନାଇଁ ଜଣା। ସବୁ ସମଝଦାର ବାଲା ଜିନିଷ ଆମେ କାଫି ଆମେ ଡିସ୍କସ୍ କରବା ନାଇଁ। ଏନ୍ତି କରବା ବୋଲି ମୁଇଁ। ହଁ, ହେଲା ମା, ସେ କହିଦେଲା। ଜୁଆଇଁକେ ପଚାରବାର ଅଛି। ସେ କହିଦେଲା ନା। ଆମେ ସମଝଦାର ବାଲା କି ଇସାରା ମେ କାଫି ଖୁବ୍ କଥା ହେବାର ନାଇଁ ନା। ଆଚ୍ଛା, ଆର୍ ଗୁଟେ କଥା ପୁଛେ, ଇ ନାତେନକେ ନିକରି କେନ୍ ଯେ ଚୁରା ପାହାଡ଼ ଦି, ଇ ପାହାଡ଼, ଚୁରା ପାହାଡ଼ ଦିନେ ଯାଇଥିଲୁ ମା? ହଏ। ବାବା ସାଙ୍ଗେ। ବାବା ସାଙ୍ଗେ ନି ଯେ, ମୁଇଁ ଗୁଟେ ଲୋକ୍ ବୋଇଲେ, ମୁଇଁ ବାହା ନି ହେ ବୋଲି କରି, ଏଇ ବାହା ଭାଙ୍ଗଲା କରି ଯାଇଥିଲି। ସେନ ବାବା ବି ଆସିଥିଲେ କେଁ? ଆମେ ଶୁନବାରେ କହୁଛୁ ଯେ। ନାଇଁ, ବାବା ନାଇଁ ଯାଇଥିଲେ, ବାବା ତ ଅଖନ୍ କରିଥିଲା। ମାତର୍ ମୁଇଁ ଦୁସରା ଲୋକ୍ ସାଙ୍ଗେ ଗୁଟେ ଗଲି। ବାପା ସେଟା ଅର୍ଡର କରିଦେଇଥିଲା, ବାପା ସେ ତାକେ ନେବା ଲାଗି। ହଁ, ହେତ୍କି ବୁଝବା ଥିଲା। ତ ଆଚ୍ଛା ମା, ଇ ଆଉ ଗୋଟେ ଥାଉ ମା, ଆଉ ଗୋଟେ କଥା ପଚାରିସି ଯେ ଇ ତୋର୍ ସଙ୍ଗେ ଦୁଷ୍କର୍ମ ଭଳିଆ କଲା କେଁ ବାବା? ବାବା? ବୋଇଲେ? ବେଲେ ତୋର୍ ସଙ୍ଗେ ବି ବାବା ମାନେ ଯେନ୍ କାମ୍ ନାଇଁ କରବା କଥା, ହେନ୍ତି କାମ୍ ବି କଲେ କି କେନ୍ତା ବୋଲଛେ? ମୁଇଁ ତ ସେମାନେ ଭଲ୍ ପାଇଛେଁ। ଖୁଲା କଥା କହୁଛୁ। ହଁ, ହଁ, ସରଲା। ତୁଇ ତାକେ ଭଲ୍ ପାଇଛୁ, ଖରାପ ସମ୍ପର୍କ ଆର୍ କଲା କେ ବୋଲଛନ୍। ହଁ, କରିଛନ୍। ହେତ୍କି ନା, ଆଉ ଖୁବ୍ କଥା ତାଙ୍କେ ବି ପଚରାବା କଥା ନାଇଁ ସେ। କାଁ ବୋଲୁଥିଲ ତା ଭଞ୍ଜା, ତମେ କାଁ ବୋଲୁଥିଲ? ହଁ? କାଁ ବୋଲୁଥିଲ? ନାଇଁ ସେ, ଏବେ ତ ତାଙ୍କର ବୁଆ ଏଇଟା। ହଁ, ଠିକ୍ ଅଛି। ଯେ ସେ ତ ଏତ୍କି କଥା କେ ତାଙ୍କର ଦୁଇ ମାଇ ଯିଏ, ମୁଇଁ ତ ଭଟାଇ ନେ ଥିବା ଲୋକ୍। ହଏ। ସକାଲ ପେଲେ ଖେତ୍କି ଯିବା, ବେଲବୁଡ଼ା ନେ ଆଇବା ଲୋକ୍। ବାବା ଆସିଲେ ବି ରନ୍ଧା ବଢ଼ା କରିଦିଅ, ଦିଅ। ଆର୍ ମୁଇଁ ଆଇଲା ବେଲେ ତ, ହଁ, ବାବା ଏବେ ଗୋଟେ ଆସିଛନ୍। ତ ବାବାକେ ଏବେ ଆମର କୋଠରୀ ଗୋଟେ ସାଫ୍ କରିଦିଅ ବେଲେ ମୁଇଁ ସାଫ୍ କରିଦିଏ କି ହଁ। ଗୁରୁ ବୁଆ ବୋଲିକରି। ହଏ। ମୁଇଁ କୋଠରୀ ସାଫ୍ କରିଦେବା। ଟେପ୍ ନିକି ଭଲା ନି। ହାଁ? ତ ଗୋଟେ ଝିଅକେ ଲଢ଼ବାଟା ଯେ ତୁଇ ବାବୁ ମାନକେ ଦୁଇଟା ମୁଇଁ ବାବୁ ମାନେ ବି ଲଢ଼ି ଦିଅ, ବାବୁ ମାନେ ବି ଲଢ଼ି ଦିଅ। ଲଢ଼ି ଦିଅ। ଯେ ସବୁବେଲେ କେନ୍ ଯେ ମୋର୍ ଝିକେ ଡାକୁଛନ୍ ସବୁବେଲେ, ନି ଝିକେ ନି ଡାକବାର କଥା, ଆର୍ ଟୁକି ଲୋକର ସାଙ୍ଗେ ବାବା ସେ ଗୋଟେ ସାଧୁ ଗୋଟେ ହେଇକରି ନି ଛି ହେବାର କଥା। ବୋଇଲେ ଏଇ ମତେ ଛି ହେଇଛନ୍ ନା ଯେ ତ ସବୁବେଲେ ସେ ମାନେ ଲଢ଼ି ତ ଦୁସେ ଗୁରୁ ସାହେବ। ଦୁସରା ଟୁକି ମାନକେ ପୁନି ହଉ, ଛି କରିବୁ, ଜୀବନ କଥା ଆଲୋଚନା, ଖୁବ୍ ଆଲୋଚନା। ତ ଆପଣ ବାପା ରୁହନ୍ତୁ, ହେଲା। ତ ଝିଅ, ଏବେ ତୋର ଅଭିଯୋଗଟା କଣ ମା? ମୁଇଁ କୌଣସି ପିଲା କାଜେ ନାଇଁ ଜାନେ। ବାବାଜୀ ପାଇଁ ଯିବୁ? ହଁ। ହେଁ? ଆଚ୍ଛା। ପୁରା ସତ୍ୟ ଯିବୁ? ହଁ। ଆଗ ଭବିଷ୍ୟତ ବର୍ତ୍ତମାନ ସବୁ ଚିନ୍ତା କର ବାପା। ଏଇଟା ବହୁତ, ଏଇଟା ଧର୍ମ ହାନି କଥା। ସନ୍ନ୍ୟାସୀ ବାବା ହିଁ କରି। ଥାଉ, ଥାଉ, ଏବେ ଗୋଟେ ସେମାନେ ପାଳନ କରି ସାରିଛନ୍, ମୁଇଁ କାହା ଯିବାକେ ଇଚ୍ଛା ନାଇଁ। ଆଚ୍ଛା, ତୁ ଯଦି ତାଙ୍କର ପାଇଁ ଯଦି ଯିବା ପାଇଁ ଯଦି ମାନେ ଇଚ୍ଛା ଥିଲା ଧନ, ଆଚ୍ଛା, ମା ବାପାକେ ବର୍ତ୍ତମାନ କାହିଁକି ତୁ ଧନ ବୁଡ଼ି ଲିଟିଗୁଡ଼ାରେ ବିବାହ ହେଇଥିଲୁ? ବାପା ରୁହନ୍ତୁ, ମୁଁ ସେ ଝିଅକୁ ପ୍ରଶ୍ନ କରୁଛି, ଏ ପରି ଯଦି ତୋର ଶାରୀରିକ ସମ୍ପର୍କ ଯଦି ବାବା ସଙ୍ଗେ ଯଦି ଥିଲା, ବାବା ଗୋଟେ ମାନେ ଭିକ୍ଷାକାରୀ ଲୋକ, ଆମେ ଦାଣ୍ଡରେ ମାନେ ବସିକି ଗୋଟେ ଧର୍ମଦାତାକେ ଡାକି ମା ଭିକ୍ଷା ଟିକେ ଦେ ବୋଲି ବସିକି ଖାଇକି ତାର ମଙ୍ଗଳ କାମନା ଯିବା ମାନେ କରିକି ଯିବା ଲୋକ। ହେଁ? ତୋର କଣ ମାନେ ଆତ୍ମୀୟ ଲୋକ କି ବାବା ଯେ ତୁ ତାଙ୍କୁ ଘରେ ପୁରେଇଲୁ ଆର୍ ମାନେ ତାଙ୍କୁ ପାଦ ଘଷୁଥିଲୁ? ତ ଏବେ ଯେନ୍ ଆଜ୍ଞା ଘରକେ ତୁଇ ଯାଇଥିଲୁ ମା, ଯେନ୍ ଆମର ସୁବିକା ଯେ ଲୋକ୍ ଘରକେ ତୁଇ ଲିଟିଗୁଡ଼ା। ଲିଟିଗୁଡ଼ା। ତୋର ମା ତ ତୁ କହିଦେବାର ଥିଲା ମା ବାପାକେ ଯେ ବାପା, ମୁଇଁ ଟୋଟାଲ ବିବାହ ହୁଏ ନାଇଁ ସେ ପିଲା ପାଇଁ, ତମେ ମୋର ପାଇଁ ଧନ ଖର୍ଚ୍ଚ କର ନାଇଁ, ମତେ ଅନ୍ୟ ବିବାହ ନ କର, ମତେ ତାଙ୍କୁ ଡାକି କରି ଦିଅ ବୋଲି କହିଥାନ୍ତୁ ବାପା। ନାଇଁ, ନାଇଁ ଆଜ୍ଞା, ଇନୁ ମୁଇଁ ବୁଝି ଗଲି ନା ଆଜ୍ଞା। ମୁଇଁ ତ ଏନ୍ତି କଥା ମନକେ କିଛି ନାଇଁ, ଚାଲ୍ ଯାଇଥିଲି ଦେଖେ ରାତି। ଆର୍ ପଛେ ଗଲି ବାହାଘର। ଗୁଟେ କଥା କହିଦିସି ନା ବାବୁ। ଇ ଯେଇଥିଲା ଯେ ସେ ଇ ଯେନ୍ ଲିଟିଗୁଡ଼ାର ଲୋକ୍ ସେ ବନ୍ଧୁ ଯେନ୍ ମାଗିଥିଲେ, ସେ ବନ୍ଧୁ ଘରତି ବିଭ୍ରାଟ ହେଇଯିବ ବୋଲିକରି ସେ ଯାଇକରି।